ଆଜି ହେଲା ଭାଇ ରଥଯାତ୍ରା, ଆଉ ରଥଯାତ୍ରାରେ କେସିଙ୍ଗାରେ ବହୁତ ଧୁମଧାମରେ ପାଲିତ କରାଯାଏସି। ହେଲେ ବର୍ଷାର ଲାଗି ସବୁ ଭାଇ ମାନ୍ଦା ମାନ୍ଦା ଭଳିଆ ଲାଗୁଛେ ଭାଇ। ଦେଖି ପାରୁଥିବ କେତେ ବର୍ଷା ଭାଇ। क्या बोला तूने? ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ମୁଁ ନବୀନକୁ ଆଉ ନବ ବ୍ଲଗକୁ ସ୍ୱାଗତ। ତ ଆଜି ହେଲା ସକାଳୁ ସବୁ ଯେନ୍ତା ଉଠଲି, କେସିଙ୍ଗାରେ ବର୍ଷା, ବହୁତ ବର୍ଷା ଦେଖବାକେ ମିଲସି ଭାଇ। ଆଉ ରଥଯାତ୍ରା ଦିନେ ଭାଇ ଆମ ଘରେ ସ୍ପେଶାଲ କ୍ଷୀରି ବନିଛେ ଭାଇ, ଦେଖି ପାରୁଥିବ। ଆଉ ତାର ସାଙ୍ଗେ ଭାଇ ସ୍ପେଶାଲ ପୁରୀ। ଆଉ ସସ୍ମିତା ଯେନ୍ ହିସାବରେ ପୁରୀ ଛାନୁଛନ୍ ଭାଇ, ପୁରୀ ଜେଡେ ଜେଡେ ହେଇକରି ଫୁଲି ଯାଉଛେ ଯେ ଭାଇ, ଦେଖିକରି ତ ଭାଇ ଭକୁଆ ହେଇଯିବ ଭାଇ। ଇଆଡେ ଆୟାନ ଆର୍ ସିଆନ କରି ଭାଇ ସୋଫା ସେଟ୍‌ରେ ବସିକରି ତାକର କାର୍ଟୁନର ଏନ୍ଜୟ ନେଉଥିସନ୍ ଭାଇ। ଇଆଡେ ହେଲା କ୍ଷୀରି ପୁରୀ ବନଲା ପରେ ଭାଇ ଆମେ ଦେଖୁଥିବ ତିନି ବାପ ବସିକରି ଭାଇ କ୍ଷୀରି ପୁରୀ ଭାଇ ତିଡ଼ି ପକଉଛୁ ଭାଇ। ଆଉ ଏଇଥର ଦେଖୁଥିବେ କ୍ଷୀରି କେନ୍ତା ବନୁଛେ ଯେ ଆପଣମାନେ କମେଣ୍ଟ କରବ ଭାଇ। ଆଉ କ୍ଷୀରି ପୁରୀ ଖାଇ ସାରିଲା ପରେ ମୁଇଁ ରେଡି ରୁଡା କରି ବାହାରି ପଡୁଛି ଭାଇ ଅଫିସକେ ଯିବାର ଲାଗି ଭାଇ। ଆଉ ଦେଖୁଥିବ ଭାଇ କେସିଙ୍ଗା ରୋଡ ଯେନ୍ତା ବର୍ଷା ହଉଛେ ଯେ କହିଲେ ନାଇଁ ସରେ ଭାଇ। ମୁଇଁ ପଲେଇ ଯାଏସି ଭାଇ ଜଗନ୍ନାଥ ମନ୍ଦିରକେ ଦର୍ଶନ କରବାର ଲାଗି ଭାଇ। ଜଗନ୍ନାଥ ମନ୍ଦିର ଦର୍ଶନ କେନ୍ତା କରବାର ଲାଗି ଯାଏସି, ହେନ୍ତା ପ୍ରବଳ ବର୍ଷା ଦେଖବାକେ ମିଲବା ଭାଇ। ତିନିଟା ରଥ ଦେଖୁଥିବେ ଭାଇ, ଆଉ ବର୍ଷା ଯେନ୍ ହିସାବରେ କରୁଛେ ଯେ କହିଲେ ନାଇଁ ସରେ। ମୁଇଁ ପଲେଇ ଯାଏସି ଭାଇ ମନ୍ଦିର ଭିତରକେ, ଆଉ ମନ୍ଦିର ଭିତରକେ ଯେନ୍ତା ଯାଏସି ହେନ୍ତା ଜଗନ୍ନାଥ ମହାପ୍ରଭୁକେ ଭାଇ ଦର୍ଶନ କରବାର ଲାଗି। ଆଉ ଜଗନ୍ନାଥ ମହାପ୍ରଭୁକେ ଦର୍ଶନ କରବାର ଲାଗି ପ୍ରବଳ ଭିଡ ଦେଖବାକେ ମିଲସି ଭାଇ। ଆଉ ଦେଖୁଥିବେ ଜଗନ୍ନାଥର ମନ୍ଦିର ଦର୍ଶନ କରିସାରିଲା ପରେ ଆମେ ବାହାରି ପଡୁସୁଁ ଭାଇ ଅଫିସକେ ଯିବାର ଲାଗି। ଆଉ ବହୁତ ମାତ୍ରାରେ ଭାଇ କେସିଙ୍ଗାରେ ରଥଯାତ୍ରା ଧୁମଧାମ କରି ହେବା, ତ ଆପଣମାନେ ସମସ୍ତେ ଆସବାକେ ଚେଷ୍ଟା କରବେ। ଆଉ ବହୁତ ଏନ୍ଜୟ କର୍ମା ଭାଇ, ଆସନ୍ ଭାଇ ଆପଣମାନେ ବି। ତ ମୁଇଁ ବାହାରି ପଡୁଛେଁ ଭାଇ ଅଫିସକେ, ଅଫିସର କାମ ସରିଲା ପରେ ଆମେ ବି ଯିମୁ ଭାଇ ରଥଯାତ୍ରା ଦେଖି ଭାଇ।